Hello guys, welcome to my YouTube channel. Sambalpuri official ଚ୍ୟାନେଲ୍‌ରେ ଆପଣମାନକେ ସ୍ୱାଗତ କରୁଛେଁ। ତ ଏଇଟା ହଉଛେ ଗୁଟେ ଶ୍ରାବଣ ମାସର ସୋମବାରର ଗୁଟେ ଭିଡ଼ିଓ, ଯେନ୍ ଭିଡ଼ିଓ କି ଆଜି ମୁଇଁ ଅପଲୋଡ଼ କରୁଛେଁ ୟୁଟ୍ୟୁବରେ। ଆପଣମାନେ ଦେଖବାକେ ପାଉଥିବେ ଯେ ଏଇଟା ହଉଛେ ଆମେ ପାହାଡ଼ ଭିତରେ ଅଛୁଁ। ନରସିଂହନାଥ ଆଡ଼ୁ ଚଢ଼ି ଚଢ଼ି କରି ଆମେ ପାହାଡ଼ର ସେଆଡ଼େ ହରିଶଙ୍କରକେ ଯିବାକେ ପ୍ଲାନିଂ କରିଛୁଁ। ତ ଗାଇଜ୍, ଆମେ 35-40 ଜଣ ଅଛୁଁ, ଯେନ୍‌ମାନେ କି ଆମେ ବୋଲବମ୍ ଯାଇଥିନୁ। ଆଉ ପାଣି ଉଠାବାର ଅଛେ ନରସିଂହନାଥରୁ, ନରସିଂହନାଥରୁ ଆମେ ଚାଲି ଚାଲି ଯିବାର ଅଛେ ହରିଶଙ୍କରକେ, ପାହାଡ଼ ଉପରେ, ପାହାଡ଼ ଉପରେ। ତ ମୁଇଁ କେଭେ ନି ଯିବାର, ଏଇଟା ହଉଛେ ମୋର୍ ଫାର୍ଷ୍ଟ ଟାଇମ୍। ଆଉ ଇନେ ଆମକେ ଯେନ୍‌ମାନେ ଦେଖାବାର ଲୋକ୍ ଅଛନ୍, ଯେନ୍‌ମାନେ ଆଉ ଗତ ବର୍ଷ କି ଆଗରୁ ଆସିଛନ୍, ସେମାନେ ଆମକେ ନେବେ ସେ ଜାଗାକେ। ତ ଗାଇଜ୍, ଫାଇନାଲି ଇ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖ, ଯେନ୍ତା କି ଆପଣମାନଙ୍କର ବି ଏକ୍ସପିରିଏନ୍ସ ହେଇଯିବା, ଜାଣିପାରବେ କେନ୍ତା କେନ୍ତା ଅଛେ ନରସିଂହନାଥରୁ ହରିଶଙ୍କର ଭିତରେ। ତ ଦେଖୁଛ, ଆମର ଜର୍ଣ୍ଣିଟା ଷ୍ଟାର୍ଟ ହେଇଯାଇଛେ। ହର ହର ମହାଦେବ। ଆଉ ଜର୍ଣ୍ଣିଟା ଷ୍ଟାର୍ଟ ହେଇଯାଇଛେ। ଆଉ ଦେଖୁଛ, ଆମେ ଚଢ଼ୁଛୁଁ। ଏଇଟା ପାତ୍ ଚଲା ରାସ୍ତା ଅଛେ ଫ୍ରେଣ୍ଡସ୍। ପାତ୍ ଚଲା ରାସ୍ତା ବେଲେ ଦେଖିପାରୁଛ, ପଥର ଉପରେ ପଥର, ଆଉ ଖାଲି ଗୋଡ଼େ ଯିବାରଟା ଟିକେ କଷ୍ଟ ଅଛେ, କିନ୍ତୁ କିଛି କଥା ନାଇଁ। ମହାଦେବର ମହିମା, ହର ହର ମହାଦେବ କହିକରି ସବୁ ଆମେ ଚାଲି ଯାଉଛୁଁ। ଆଉ ଏନ୍ତା ନାଲ୍ ଟାଇପ୍‌ର ଅଛେ ଏଇ ଜାଗାରେ, ଆଉ ଏନ୍ତା ଧୀରେ ଧୀରେ ଆଗକେ ବଢ଼ୁଛୁଁ। ଦେଖିପାରୁଛ, ଏଇଟା ଉପରକେ ଆସ୍ନୁ, ଉପରକେ ଆସ୍ଲା ପରେ ମୁଇଁ ହାରିଗଲି। ହାରିଗଲା ପରେ ପାଣି ଆମେ ନି ଧରବାର୍ ତାଲି, ଆଗେ ଉଠାମୁ ବୋଲିକରି ଆମର୍ ପ୍ଲାନ୍ ଅଛେ। ଏଇଟା କପିଲଧାର ଉପରେ ବହୁତ ତେଜରେ ହାୱା ଚାଲିଛେ। ଆଉ ଏଇଟା ମୁଇଁ ଗଛ୍ ଗୁଟେ ଧରିଛେଁ, ଗଛ୍ ତ ନାଇଁ ସେ, ଗୁଟେ ଗଛର ଚେର୍, ଯେନ୍ଟାକେ ଧରନେ ଯାଇକି ଛିଡ଼ିଗଲା, ତ ସେଟାକେ ତାର୍ ସହଯୋଗରେ ମୁଇଁ ଧରିଛେଁ। ଏଇଟା ଦେଖୁଛଁ, ଆମର୍ ସାଙ୍ଗମାନେ ବସିଛନ୍। ଆଉ ତଲେ ବହୁତ ତେଜ ହାୱା ଚାଲୁଛେ, ଆଉ ଝରଣା ପୁରା ଲାଗି କରି ଅଛେ। ଏନ୍ତି ଏନ୍ତି ଡେଞ୍ଜରିୟସ୍ ଜାଗାମାନେ ଅଛେ, ଯେନ୍ ଜାଗା କି ଆପଣ ଦେଖିଲେ ସଜି ସଜି ଯିବାର୍ ଲାଗି ଡର ଲାଗ୍‌ବା। ତ ଦେଖୁଛ, ଇ ପ୍ରକାର ଏନ୍ତି ସବୁ ଅଛେ। ଆଉ ଏଇଟା ମୁଇଁ ହାରିଗଲି ନା, ହଁ। ଆମେ ଯେନ୍ ଜାଗାରେ ପାଣି ଉଠାବାର୍ ଲାଗି ପ୍ଲାନ୍ କରିଥିନୁ, ଫାଇନାଲି ସେ ଜାଗାକେ ପହଞ୍ଚି ଯାଇଛୁଁ। ଆଉ ଏଇଟା ହଉଛେ ଗୁଟେ ଜାଗା, ଦେଖୁଛ, ଇ ଲୋକ୍ ସୁନ୍ଦର ୱାଟରଫଲ୍ ଅଛେ, ଝରଣା ଅଛେ, ଆଉ ପାଣି ଉଠାବାର ସୁବିଧା ଅଛେ। ତ ଯେହେତୁ ଇ ଜାଗାରେ ଆମେ ଫିକ୍ସ କନୁ କି ଇନୁ ଆମେ ପାଣି ଉଠାମୁ ଆଉ ଚାଲମୁ ହରିଶଙ୍କରକେ। ଦେଖୁଛ, ଏନ୍ତି କିଛି ଅଛେ। ଆଉ ଇ ଜାଗାରେ ଅଲଗା ଅଲଗା ଯେନ୍‌ମାନେ ପାର୍ଟି ବି ବୋଲବମ୍ ଆସିଛନ୍, ସେମାନେ ବି ପାଣି ଉଠେଇ କରି ଗଲେ ନା। ତ ଏବେ ଟାଇମ୍ 7:30, 8 ବାଜୁଛେ। ଆମେ 4 ବଜାରୁ ବାହାରିଥିନୁ ନରସିଂହନାଥରୁ। ଆଉ ଇ ଲଗେ ପୂଜା ପାଠ କରମୁ, ଯେତ୍‌କି ସମ୍ଭବ ହେବା ମୁଇଁ ଆପଣକେ ଦେଖାବି। କେଁଥିର୍ ଲାଗି ବେଲେ ବି ବର୍ଷା ହଉ, ଟିକେ ଟିକେ ହେବାର ସମ୍ଭାବନା ଅଛେ। ଆଉ ଯେତେବେଲେ ପାଣି ବୁଡ଼ାମୁ ଆମେ, ପୁରା ସବୁ ଜିନିଷ୍ ଓଦା କରବାର୍ ଲାଗି ଓଦା ହେଇଯାଏସି। ତ ହେଥିର୍ ଲାଗି ମୋବାଇଲକେ ଟିକେ ଭିତରେ ଭରି ଦେଇକରି ପାଣି ଉଠାବାର ପଡ଼୍‌ସି, ଯେନ୍ତା କି ପୂଜା ପାଠ କଲା ବେଲେ ସୁଟିଂ କରି ନି ହୁଏ। ତ ଦେଖିପାରୁଛ, ଏନ୍ତି କିଛି ଅଛେ। ଆଉ ସମସ୍ତେ ଗାଧୁଛନ୍, ଆମର୍ ଟିମ୍‌ରୁ ବି ସମସ୍ତେ ଗାଧି କରି ପୂଜା ପାଠ କରି କରି ପାଣି ବୁଡ଼େଇ କରି ଯିମୁ। ଏବେ ଆମର୍ ପାଣି ବୁଡ଼ା କାର୍ଯ୍ୟଟା ଷ୍ଟାର୍ଟ ହେଇଯାଇଛେ। ଆଉ ଦେଖିପାରୁଛ, ଏନ୍ତି କିଛି ଝରଣା, ଏଟା ସବୁ ଦିନ ଲାଗି ଏନ୍ତି ଝରୁଥିସି। ଆଉ ସମସ୍ତେ ତ ଦେଖିଥିବେ, ଯଦି ଦେଖିଛନ୍ ଏ ଜାଗାଟା କମେଣ୍ଟ କରିଦେବେ, ଆଉ ଯଦି ବି ନାଇଁ ଦେଖବାର୍ ବେଲେ ଦେଖୁନ୍ ଲାଷ୍ଟ ତକ୍, ସବୁ କିଛି ଜାଣିପାରବେ। ତ ସମସ୍ତେ ଖୁସି ହଉଛନ୍, ଯେନ୍ତା କି ଆମେ ଏବେ ପାଣି ଉଠେଇ କରି ନେମୁ। ଏତ୍‌କି ଏକା ସୁଟିଂ କରି ହଉଛେ, ଆଉ ଯାହା ବି ସମ୍ଭବ ଆମେ ପାଣି ଧରି କରି ବାହାରିଲା ପରେ ମୁଇଁ ଆପଣମାନକେ ଏଇ ଭ୍ଲଗ୍‌ରେ ଦେଖାବି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ଜାନିପାରବ। ଆଉ ନୂଆରେ ଯଦି ଦେଖୁଛନ୍ ବେଲେ ଗୁଟେ ସବସ୍କ୍ରାଇବ୍ କରିଦିଅନ୍ ଆଉ ଲାଇକ୍ ସେୟାର କରବାରଟା ନି ଭୁଲବେ। କେନ୍ଥିର୍ ଲାଗି ଆପଣମାନେ ଗୁଟେ ଗୁଟେ ଲାଇକ୍ ସବସ୍କ୍ରାଇବ୍ କଲେ ହିଁ ଆମକେ ଭିଡ଼ିଓ ବନାବା ଲାଗି ଟିକେ ମୋଟିଭ୍ ଲାଗ୍‌ସି ଆଉ ଗୁଟେ ଖୁସ୍ ଲାଗ୍‌ସି କି ହଁ, ଆମର୍ ଭିଡ଼ିଓ ଏତ୍‌କି ଦୂର ତକ୍ ଯାଉଛେ କି ଏତ୍‌କି ଲୋକ୍ ଦେଖୁଛନ୍ ବୋଲିକରି। ତ ଏଇ ପ୍ରକାରରେ ଅଛେ ସବୁ। ଆମେ ଏବେ ପାଣି ବୁଡ଼ାନୁ, ପାଣି ବୁଡ଼େଇ କରି ସମସ୍ତେ ପୂଜା ପାଠ କରି କରି, ପୂଜା ପାଠ କରଲା ବେଲେ ଭିଡ଼ିଓଟା ନି କରି ଏଥିର୍ ଲାଗି କି ସମସ୍ତେ ପୂଜା କରମୁ ତ ସୁଟିଂ କରବା କିଏ? ସେଥିର୍ ଲାଗି ସେ ପୂଜାର ଭିଡ଼ିଓ ନି ଦେଖି, ଯେତ୍‌କି ବି ସମ୍ଭବ ହଉଛେ ମୁଇଁ ଆପଣକେ ଦେଖୁଛନ୍। ଦେଖିପାରୁଛ, ବହୁତ ବଢ଼ିଆ ପାଣି, ପୁରା ଥଣ୍ଡା, ଫ୍ରିଜରେ ରଖଲା ବାଗିର ଥଣ୍ଡା ହଉଛେ। ଆଉ ଏତେ ଥଣ୍ଡାରେ ବି ସମସ୍ତେ ଗାଧୁଛନ୍, କେଁ କରି ବେଲେ ଆମେ ପାଣି ବୁଡ଼େଇ କରି ଯିବାର ଅଛେ ହରିଶଙ୍କର। ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଯାଉଛେଁ ହରିଶଙ୍କର, କେଭେ ଗାଡ଼ି ବାଇକ୍‌ରେ ବି ନି ଯିବାର, କିନ୍ତୁ ଆଜି ମହାଦେବର କରୁଣାକେ ମୁଇଁ ଚାଲି ଚାଲି ଯିବି। ନରସିଂହନାଥରୁ ହରିଶଙ୍କର ପାଖାପାଖି କେତେ ଡିଷ୍ଟାନ୍ସ ହେବା, ତ ଲୋକର୍ କହେବା ହିସାବରେ କିଏ 25 ବେଲେ କିଏ 20 ବୋଲୁଛନ୍। ଗଲେ ହିଁ ଜାନି ହେବାର୍, ଏକ୍ଚୁଆଲ୍ କିଲୋମିଟରଟା ଜାନି ନି ହେ, କେଁଥିର୍ ଲାଗି କି ଇଟା ପାହାଡ଼େ ପାହାଡ଼ ଚାଲବାର୍ ପଡ଼ବା। ତ ସେଥିର୍ ଲାଗି କିଲୋମିଟରଟା ମୋର୍ ହିସାବରେ କିଏ ବି କହି ନି ପାରନ୍, କିନ୍ତୁ ଗୁଟେ ଗୁଟେ ଜାଗାରେ ବୋର୍ଡ଼ ଲାଗିଛେ ଆଉ ଏରୋ ମାର୍କ ଦେଇଛନ୍ କି ତୀର୍ ଚିହ୍ନା ମାର୍କ ଦେଇଛନ୍ କି ଇ ଦିଗରେ ଗଲେ ହରିଶଙ୍କର ପଡ଼ବା। ବୋଲେ ପାତ୍ ଚଲା ରାସ୍ତା ଅଛେ ସବୁ, ନାଇଁ ଚାଲି ଚାଲି ଯିବା, କୌଣସି ଗାଡ଼ି କି ମୋଟର ଯିବାର ସୁବିଧା ଇନେ ନେଇ ନା। ତ ବହୁତ ଉପର ଅଛେ ତାଲି ଚାଲବାର୍ ଲାଗି, କିନ୍ତୁ ତଥାପି ଆମେ କିଛି ନି ହେଲେ ବି ଗୁଟେ 6-7 କିଲୋମିଟର ଚାଲିକରି ପାଣି ବୁଡ଼ଉଛୁଁ। ଆଉ ପାଣି ଧରଲା ପରେ ବି ଆର୍ ଉପରକେ ଚଢ଼ବାରଟା ବାକି ଅଛେ। ତ ଏତ୍କି ଭିତରେ ସମସ୍ତେ ଗାଧି ଗୁଧା କରି ପୂଜା କରବାର୍ ଲାଗି ରେଡ଼ି ହେଇଯାଉଛନ୍। ଆଉ ଇଟା ଦେଖିପାରୁଛ, ପାଣି ନେଇକରି ଯାଉଛୁଁ। ଆଉ ସେ ପାଖ୍କେ ଗଲେ ସବୁ ପୂଜା ପାଠ କରି କରି ପାଣି ଉଠାମୁ। ଏନ୍ତି କିଛି ଅଛେ। ଆଉ ଇଟା ଅଲଗା ଟିମ୍ ମାନେ ବି ଆସିକରି ବସିଛନ୍, ସମସ୍ତେ ରେଡ଼ି ହଉଛନ୍ କି ଇନର୍ ପାଣିଟା ପିଇବାର୍ ଲାଗି ବି ଉପଯୋଗୀ ଏ, କାଁ ଯେ ବେଲେ ଆମେ ତ ଗଙ୍ଗା ଜଲ ବୋଲିକରି ଭାବସୁଁ। ଆଉ ଇ ବୋତଲରେ ଭରି କରି ଇଟା ଟିକେ ପିଉଛୁଁ, ଯେନ୍ତା କି ଡାଇରେକ୍ଟ ମୁହଁ ଲଗେଇ କରି ନାଇଁ ପିଇବାର୍ କଥା ବୋଲିକରି। ଆଉ ଫାଇନାଲି ଆମର୍ ପୂଜା ପାଠଟା ଏବେ ସରିଯାଇଛେ। ଏଛନ୍ ଆମେ ବାହାରି ଚାଲିଛୁଁ ନରସିଂହନାଥରୁ ହରିଶଙ୍କରକେ। ତ ଇଟା ପୁରା ଟପ୍‌କେ ଯିମୁ, ଯେନ୍ ଜାଗାକେ ଭୀମ ମୋଡ଼ ବୋଲସନ୍, ସେ ଭୀମ ମୋଡ଼ରେ ସିଆଡ଼କେ ଉତରଲେ ସେଟା ପଡ଼ବା ଆମକେ ହରିଶଙ୍କର। ବର୍ତ୍ତମାନ ଲାଗି ଆମେ ନରସିଂହନାଥ ଏରିଆରେ ଅଛୁଁ। ତାଲି ପାହାଡ଼ର ପୁରା ଟପ୍‌କେ ନେଇ ଯିବାର, ଛୋଟ ଛୋଟ ପାହାଡ଼ ଯେନ୍ତା କି ଆମେ ଡୁଙ୍ଗରି ବୋଲସୁଁ, ହେନ୍ତା ହେନ୍ତାଟା ପଡୁଛି ସିନା। ଆଉ ଏଟା ଚାଲି ଚାଲି ସମସ୍ତେ ପାଣି ଉଠାଲା ପରେ ଯାଉଛୁଁ। ଜୋରସୋର ବର୍ଷା ହଉଛେ ଫ୍ରେଣ୍ଡ, ହେଲେ ବି ବର୍ଷା ହେଲେ ବି ଭିଜି ଭିଜି ଯିବାର ପଡ଼ବା ଆଉ ସେନ୍କେ ପହଞ୍ଚବାର ଲାଗି ପଡ଼ବା। ତ ଏନ୍ତି କିଛି ଅଛେ ରାସ୍ତା। ଚାଲତେଲ୍ ଚାଲତେଲ୍ ଆମେ ସବୁ ଚାଲୁଛୁଁ ଆଉ ସର୍ଟ ଗୁଟେ ଗୁଟେ ଜାଗାରେ ଭିଡ଼ିଓ ବନଉଛେଁ, କାଁ ଯେ କି ମୁଇଁ ପଛଆଡ଼େ ଯଦି ଭିଡ଼ିଓ ବନେଇକରି ଟିକେ ୱେଟ୍ ରହିଗଲି ସେ ଜାଗାରେ ବେଲେ ଆଉ ଆଗକେ ପଲେଇ ଯାଉଛନ୍ ସମସ୍ତେ, ସେଥିର୍ ଲାଗି। ଆଉ ଦେଖିପାରୁଛ ପାଖାପାଖି ଭୀମ ମୋଡ଼ ପାଖାପାଖି ଆମେ ପହଞ୍ଚି ଯାଇଛୁଁ। ଆଉ ମୋର୍ ପଛଆଡ଼େ ଦେଖୁଛ, ସମସ୍ତେ ଚାଲି ଚାଲି ଆସୁଛନ୍। ଇଟା ବର୍ଷା ଏତ୍କି ହଉଛେ ଆଉ ବହୁତ କୁହୁଡ଼ି ଚାପିଛେ, ଯେନ୍ତା କି ସାମ୍ନା ଲୋକକେ ସାମ୍ନାରେ ନି ଦିଶେ, ହେନ୍ତି ପରିସ୍ଥିତି ଏ। ବାକି କ୍ୟାମେରାରେ ଟିକେ କ୍ଲିୟର ଜଣା ପଡୁଛେ, କିନ୍ତୁ ଆପଣ ଯଦି ଲାଇଭ୍ ଦେଖିବେ ସାମ୍ନାରେ ଥାଇକରି, ବହୁତ ଖତରନାକ ପୁରା ସିନ୍ ଅଛେ। ଆଉ ଦେଖିପାରୁଛ, ଉପରେ ପୁରା ଛତ ଦେଲା ବାଗି ଇଟା ହେଇଛେ। ସବୁ ଯାକ ଗଛ ମାନେ ଉପରେ ଉପରେ ପୁରା ଲାଗିଛେ ଆରୁ ରାସ୍ତା ଭିତରେ ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ଆମେ ଓଦା ହେଇକରି ଚାଲୁଛୁଁ, ହେଲେ ବି ରାସ୍ତା ଜଣା ନାଇଁ ପଡ଼ବାର୍। ସମସ୍ତେ ଚାଲିଛୁଁ, କେଁ କରି ବେଲେ ଦେଖୁଛ କେନ୍ତା ବଢ଼ିଆ ସିନାରୀ ମାନେ, ନୂଆ ନୂଆ ଜିନିଷ୍ ମାନେ ଦେଖବାକେ ମିଲୁଛେ। ତ ନିହାତି ଆପଣକେ କେବେ ଯଦି ସୁଯୋଗ ମିଲଲା, ଇ ଜିନିଷଟା ନି ହାତ ଛଡ଼ା କରବେ। ଯେବେ ବି ଆପଣକେ ସୁଯୋଗ ମିଲଲା, ଲୋକ୍ ସାଙ୍ଗ ହେଲେ ବେଲେ ପଲେଇ ଆସବେ ନରସିଂହନାଥରୁ ହରିଶଙ୍କରକେ ଚାଲବାର୍ ଲାଗି। ତ ଦେଖୁଛ, ଗୋଟେ ଗୋଟେ ଜାଗାରେ ଟିକେ ଖତରା ସିନ୍ ମାନେ ଅଛେ, ଆଉ ଚାଲବାର୍ ଲାଗି ଟିକେ କଷ୍ଟ ବି ଲାଗୁଛେ, କିନ୍ତୁ ମହାଦେବର ମାୟା, ହର ହର ମହାଦେବ ବୋଲିକରି ଚାଲବା କଥା। ଦେଖିପାରୁଛନ୍ ଝରଣା, ବହୁତ ବଢ଼ିଆ ସିନ୍ ଅଛେ ଗାଇଜ୍। କିନ୍ତୁ ଯଦି ଇନା ଅଟକି କରି ଆରାମସେ ସୁଟ୍ କଲେ ଆର୍ ଟିକେ ବଢ଼ିଆ ହେତା, କିନ୍ତୁ ହେତ୍କି ଟାଇମ୍ ନେନା, କେଁ କାଜେ ବୋଇଲେ ଆମେ କେତେ ଜଲ୍ଦି ସେନେ ପହଞ୍ଚି କରି ପାଣି ରୁକମୁ, ଡାଲମୁ, ତ ସେଥିର୍ ଲାଗି ସବୁ ବ୍ୟସ୍ତ ଆଉ ଟିକେ ଜଲ୍ଦି ଯିବାକେ ଚେଷ୍ଟା କରୁଛନ୍ ସମସ୍ତେ। ଦେଖିପାରୁଛ, ଏନ୍ତା କିଛି ରାସ୍ତା ଅଛେ। ରାସ୍ତା ବଲବାରଟା ନେଇ ସେ ଅବଶ୍ୟ, ପାହାଡ଼ରେ ଏକା ନିଜେ ରାସ୍ତା ବନେଇ କରି ଯିବାର ପଡ଼୍ସି। ଲୋକ୍ ଆନା ଜାନା ହେଇ ହେଇ କରି ଗୁଟେ ପ୍ରକାର ହେଇଯାଇଛେ। ତ ଦେଖୁଛ, ଝରଣା କେତେ ସୁନ୍ଦର ଅଛେ। ଏଟା ସବୁ ଦିନର ଲାଗି ଅଛେ। ଆଉ ଉପରେ ଅଛେ ଭୀମ ମୋଡ଼। ଇ ଯେନ୍ ଜାଗାରୁ ଆମେ କ୍ରସ୍ କରୁଛୁଁ, ଇ ଜାଗାରୁ ଆଉ ଆମକୁ ଝରଣା ନାଇଁ ପଡ଼େ ନା। ଏଟା ଆଖରି ବାର ଝରଣା ପଡ଼ିଛେ ପାଖେ। ଇନୁ ଆମେ କ୍ରସ୍ ହେଇଯାଉଛୁଁ, ଯେନ୍ତା କି ଝରଣା ଗୁଟେ ଲାଇନ୍‌ରେ ଆର୍ ଆମର୍ ରାସ୍ତା ଗୁଟେ ଲାଇନ୍‌ରେ। ଆମେ ଉପରକେ ଏବେ ଚଢ଼ମୁ, ତ ଆମକେ ଆଉ କୌଣସି ଜାଗାରେ ଝରଣାଟା ନି ଦିଶେ ନା। ଫାଇନାଲି ଆମେ ଇଟା ପଲେଇ ଆସ୍ଲୁ ନା ଭୀମ ମୋଡ଼ ଉପରକେ। ଭୀମ ମୋଡ଼ ଉପରେ ଏନ୍ତି କିଛି ସିନ୍ ଅଛେ, ଦେଖିପାରୁଥିବ, ମୁଁ କୁହୁଡ଼ିର କଥା କହୁଥିଲି। ତ ସମସ୍ତେ ଏବେ ଲଗଭଗ ଆମର 50% ରାସ୍ତାଟା ସରିଯାଇଛେ, ମାନେ ପୁରା ଟପ୍‌କେ ପଲେଇ ଆସିଛୁ। ଆରେ ଇ ଟପ୍‌ରେ ଇ ଏନ୍ତା ଘାସ ହେଇଛେ, ଆଉ ଇ ଘାସର ଦେଖିପାରୁଛ ଏନ୍ତା କିଛି। ଇ ଘାସ ପୁରା ଗ୍ରୀନ୍ ହେଇକରି ବହୁତ ସୁନ୍ଦର ଦେଖାଯାଉଛେ। ଆଉ ସମସ୍ତେ ଏନ୍ତା ଚାଲିଛନ୍। ଏଟା ଟପ୍ ଏ, ତ ଚାଲୁନ୍ ଆର୍ 50% ରାସ୍ତା ଯିମା। ତ ଦେଖିପାରୁଛ, ଏଟା ଗୋଟେ ଖାଲ ହେଇକରି ଏନ୍ତି ମସିନରେ କଟିଂ କଲା ବାଗି ଅଛେ। ତ ଏଟା ଇ ପାଖାପାଖିର ଲୋକମାନେ ଯେନ୍ ମାନେ ବି ବୋଲବମ୍ ଆସିଛନ୍ କି କହୁଛନ୍, ଏଟା କହୁଛନ୍ ହୋମକୁଣ୍ଡ। କିନ୍ତୁ କେଁ ଯଜ୍ଞ ହେଇଥିଲା, କାଣା, ହେତ୍କି କିଛି ନଲେଜ ନେଇ ନା ମୋର୍ ପାଖେ। ଆପଣ ଯଦି ଜାନିଛନ୍ ବେଲେ ପ୍ଲିଜ୍ କମେଣ୍ଟ କରିବେ। ଇ ଯେନ୍ ଠେଙ୍ଗା ଗୋଟେ ଧରିକରି ଆସୁଛନ୍ ଭକ୍ତମାନେ, ତ ଇମାନେ କାଣା କରିଛନ୍ କି ହରିଶଙ୍କର ଆଡ଼ୁ ଚଢ଼ିକରି ନରସିଂହନାଥକେ ଆସୁଛନ୍। ଆର୍ ଆମେ କାଣା କରିଛୁଁ, ନରସିଂହନାଥରୁ ଚଢ଼ିକରି ହରିଶଙ୍କରକେ ଯାଉଛୁଁ। ତ ଏଟା ଟପ୍ ଏ, ଯେହେତୁ ଇନେ ସମସ୍ତେ ସିଆଡ଼ୁ ଆସୁଛନ୍, ଆମେ ଯାଉଛୁଁ। ଆକ୍ଚୁଆଲି ସେ ଆମେ ଯେନ୍ ଆଡ଼େ ଉତରମୁ ବହୁତ ସଡନ୍ ଅଛେ, ତ ତ ସେ ସଡନ୍ ଲାଗି ସମସ୍ତେ ଗୁଟେ ଗୁଟେ ନିଜର ନିଜର ସେଫ୍ଟି ଲାଗି ଠେଙ୍ଗା ଗୁଟେ ଗୁଟେ ଧରିକରି ଆସୁଛନ୍। ଆଉ ସେ ବମ୍ବୁ ଦ୍ୱାରା ଟିକେ ଟିକେ ସହଯୋଗରେ ରାସ୍ତାରେ ଚଢ଼ବାର୍ ଲାଗି ଟିକେ ସୁବିଧା ହଉଛେ। ତ ଦେଖୁନ୍, ଭିଡିଓକେ ଲାଷ୍ଟ ତକ୍ ସବୁ ଜିନିଷ୍ ଦେଖିପାରବେ। ଇଟା ଆମେ ଟପ୍‌ରେ ଅଛୁଁ ଆର୍ ବହୁତ କୁହୁଡ଼ି ଚାପିଛେ। ଆର୍ ଇ ଯେନ୍ ଉପରେ ପୁରା ପ୍ଲେନ୍, ଭୀମ ମଡୁ ଯେନ୍ଟା ବୋଲୁଛୁଁ ଆମେ, ସେଟା ପୁରା ପ୍ଲେନ୍ ଅଛେ। 3 କିଲୋମିଟର, 4 କିଲୋମିଟର ଆମେ ଦେଖବାରୁ, ତାରନୁ ଅଧିକ ବି ଥିବା, ଯଦି ଜାଣିଛନ୍ କମେଣ୍ଟ କରବେ। ତ ଦେଖୁଛନ୍, ସମସ୍ତେ ଚଢ଼ି ଚଢ଼ି ଅଧା ଯାକେ ହାରି ଲାଗୁଛେ, ସେମାନେ ଟିକେ ରେଷ୍ଟ ନଉଛନ୍ ଇ ପାଖାପାଖିରେ। ଦେଖୁଛନ୍, ଏନ୍ତା କିଛି ଇମାନେ ଆସୁଛନ୍ ହରିଶଙ୍କରରୁ, ଆମେ ଇ ରାସ୍ତାରେ ଆମେ ଯାଉଛୁଁ। ଏନ୍ତି କିଛି ରାସ୍ତା ଅଛେ। ଇ ରାସ୍ତାଟା ସଡନ୍ ଅଛେ ଆଉ ଇ ଭଳିଆ କିଛି ଅଛେ। ଦେଖୁନ୍, ଇ ଗଛ୍ ମାନେ ଏନ୍ତା ଅଛେ। ଗୁଟେ ପ୍ରକାର ସେ ରାସ୍ତା ଆମେ ଯେନ୍ ଚଢ଼ିଥିନୁ, ସେ ରାସ୍ତା ହିସାବରେ ଇ ରାସ୍ତା, ଇଟା ମାଟି ରାସ୍ତା ଅଛେ, ହେତେ ପଥର ନାଇନା। ଆଉ ଦେଖୁଛନ୍, ମା ମାନେ ବି ସବୁ ଚଢୁଛନ୍ ସିଆଡ଼େ, ସେମାନେ ନରସିଂହନାଥ ଯିବେ। ମଝି ମଝି ଜଣେ ଜଣେ ପଚରୁଛନ୍, ଆଉ କେତେ ଦୂର ବୋଲି। ତ କହି ଦଉଛନ୍, ଚାଲନ୍, ଅଧା ରାସ୍ତା ଆସଲେ ନା ବୋଲିକରି। ଏନ୍ତା କିଛି ଅଛେ ଇ ଜାଗାରେ। ସବୁ ମାଟି ରାସ୍ତା, ଇଟା ମାଟି ଅଛେ, ହେତେ ପଥର ନାଇନା। ଆଉ ଯେହେତୁ ଆମେ ଡାଉନ୍ କରୁଛୁଁ, ତ ଆରାମସେ ହେଇଯାଉଛେ, ଚଢ଼ଲା ବେଲେ ଟିକେ କଷ୍ଟ ଲାଗ୍ସି। ଆଉ ଇମାନେ ସବୁ ଚଢୁଛନ୍। ଏମାନେ ଯିବେ ଆମେ ଯେନ୍ନୁ ବାହାରିଥିନୁ ସେ ଜାଗାକେ, ଆଉ ଆମେ ଯିମୁ ସେମାନେ ଯେନ୍ନୁ ବାହାରିଛନ୍ ସେ ଜାଗାକେ। ନରସିଂହନାଥରେ ହରିଶଙ୍କର, ହରିଶଙ୍କରରେ ନରସିଂହନାଥ, ସମସ୍ତେ ଆନା ଜାନା ହଉଛନ୍। ଆଉ ଏଟା ଦେଖୁଛନ୍ ଭକ୍ତମାନେ, ଏନ୍ତି କିଛି ସବୁ ମାନେ ଯାଉଛନ୍ ହରିଶଙ୍କରରୁ ନରସିଂହନାଥକେ। ଆଉ ତଲେ ଏନ୍ତି ଗଛ ପତ୍ର ଅଛେ, ପୁରା ଗେଟ୍ ଲଗାଲା ବାଗି ହେଇଛେ ଏଇ ଗୋଟେ ଜାଗା। ବହୁତ ବଢ଼ିଆ ଲାଗୁଛେ, ନ୍ୟାଚୁରାଲ। ଯେନ୍ ମାନେ ଟିକେ ପରିବେଶକେ ଭଲ୍ ଲାଗ୍ସି ଯେନ୍ ମାନକେ, ଆଉ ଗୁଟେ ନେଚର ଜିନିଷ୍ ଦେଖବାର୍ ଲାଗି ଚାହୁଁଛନ୍, ସେମାନେ ଫାଇନାଲି ଆସବେ, ବହୁତ ବଢ଼ିଆ ଲାଗ୍ବା। ଆଉ ଦେଖି ପାରୁଛନ୍, ଆମେ ପାହାଡ଼ର ତଲକେ ପଲେଇ ଆସୁଛୁଁ। ସବୁ ଜିନିଷ୍ ସୁଟିଂ କରବାରଟା ପସିବଲ୍ ନାଇଁ ସେ, ତ ଯେତ୍କି ହେଇ ପାରୁଛେ ଆପଣମାନକେ ମୁଇଁ ଦେଖଉଛେଁ। ତ ଆମେ ଫାଇନାଲି ନରସିଂହନାଥରୁ ହରିଶଙ୍କରକେ ପହଞ୍ଚି ଯାଇଛୁଁ। ଆଉ ହରିଶଙ୍କରରେ ଏବେ ଆସ୍ଲା ପରେ ମୁଇଁ ବି କେଭେ ନି ଦେଖିଥାଇ, ନି ଆସିଥାଇ, କିନ୍ତୁ ଆଜି ହର ହର ମହାଦେବ ତାଙ୍କର କରୁଣା ଲାଗି ଆଜି ବୋଲବମ୍ ହେଇକରି ପାଦେ ଚାଲି ଚାଲି ଆସିଛେଁ ନରସିଂହନାଥରୁ ହରିଶଙ୍କରକେ। ତ ଦେଖ, ଏନ୍ତା କିଛି ଭିଉ ଅଛେ। ଆମର୍ ଟିମ୍ ଏଟା, ଏତେ ଲୋକ୍ ଆମେ ଯାଇଥିନୁ। ଆଉ ଏଟା ହଉଛନ୍ ମହାଦେବ, ଇନେ ଅଛନ୍ ଶିବ ମନ୍ଦିର। ଏତେ ସବୁ ଭିଡ଼ ହେଇଛେ ଯେ ନମ୍ବର ଲାଗବାରଟା କେତେ ନି କେତେ ଲମ୍ବା ଲାଇନ୍ ଲାଗିଗଲାନ। ହେଲେ ବି ଆମେ ସେ ଆଉ ଗୁଟେ ବାଇପାସ୍ ରୋଡ଼ ଅଛେ, ସେ ରାସ୍ତାରେ ଯାଇକରି ଦୁଇ ତିନିଟା ଚାରିଟା ଚାର୍ ଜାଗାରେ ବୋଲବମ୍, ଯେହେତୁ ଶ୍ରାବଣ ମାସେ ତ ସାଇଡ୍ ସାଇଡ୍ରେ ବି ସବୁ ପୂଜା ହଉଛେ, ମନ୍ଦିର ହଉଛେ, ଯେନେ ପାଣି ଡାଲଲେ ବି ଚଲବା, କିନ୍ତୁ ଯାହାର ଇଚ୍ଛା ଯେନ୍ତା। ଇନୁ ଏନ୍ତା ଲାଗିଛେ, ଏନ୍ତା କିଛି ଭିଡ଼ ଭାଡ଼ ଅଛେ। ଆଉ ଯଦି ସିଙ୍ଗଲ ଡେରେ ଆସି ହେତା, ବୋଲବମ୍ ନି ଆସିକରି ଅଲଗା ଦିନେ ଆସିଥିତା ବେଲେ, ଆସିଥିଲେ ଆଉ ଟିକେ ଡିଟେଲ୍ସ ଦେଖେଇଥିତା ଗାଇଜ୍। ତ ଆମେ ଯେହେତୁ ବୋଲବମ୍ ଆସିଛୁ, ଆମର୍ ରାସ୍ତା ମାନେ ମୁଇଁ ଆପଣକେ ଦେଖାଲି। ଭିଡିଓକେ ଦେଖିଥିବାରୁ ଧନ୍ୟବାଦ। ଆଉ ଲାଷ୍ଟ କେନ୍ତା ଲାଗଲା ଭିଡିଓଟା ନିହାତି କମେଣ୍ଟ କରବେ। ଆଉ ଇ ଭିଡିଓ ଏତେ ସେୟାର କରିଦିଅନ୍, ଯେନ୍ତା କି ଅଲଗା କିଏ ବି ଆଉ ଦେଖିପାରବେ ଏ ସବୁ ଭିଉ। ଏନ୍ତା କିଛି ଯେନ୍ତା ଆମେ ଏଣ୍ଟ୍ରି କରଛୁଁ, ଏଇଟା ହচ্ছে ୱାଟରଫଲ୍, ଏନ୍ତି କିଛି ଅଛେ, ଝରଣା ଆସୁଛେ। ଆଉ ଝରଣା ପାଖକେ ଆମେ ନି ଯିବାର୍ ତାଲି, ଚାଲି ଚାଲି ଏଇଟା ଯାଉଛୁଁ। ଆଉ ଗୁଟେ ମନ୍ଦିରରେ ଆମେ ପାଣି ଡାଲମୁ। ଦେଖୁଛନ୍, ଏଇଟା ମୋର୍ ଲେଫ୍ଟ ସାଇଡ୍ରେ କେତେ ସବୁ ସାମ୍ନା ସାଇଡ୍ରେ ନମ୍ବର ଲାଗିଛନ୍। ଆଉ ଏଇଟା କିଛି ଏନ୍ତା ଅଛନ୍ ଯେନ୍ ମାନେ କି ଟିକେ ମଗାମଗି କରୁଛନ୍, କିଛି ଯିଏ ଦେଲେ ଯଦି ନଉଛନ୍, ଚାଉଲ, ପଇସା ଯାହା ବି। ତ ଆମର୍ ପାଖେ କିଛି ଚାଉଲ ଚୁଲାର ତ ନାଇଁ ଧରବାର୍, ହେଥିର୍ ଲାଗି ଯିଏ ପଇସା ଯଦି ଅଛେ ଦେଇପାରବେ। ଆର୍ ଚାଲନ୍ ଆଗକେ ଯିମା ଆଉ ଦର୍ଶନ କରବାର୍ ଲାଗି ଯେତ୍କି ସମ୍ଭବ ହେଇପାରିଛେ ଆପଣମାନଙ୍କୁ ମୁଇଁ ଦେଖେଇଛେଁ। ତ ଭିଡିଓ କେନ୍ତା ଲାଗଲା କମେଣ୍ଟ ନିହାତି କରବେ। ଆଉ ଦେଖୁଛନ୍ ପୁରା ଭିଡ଼ ଭାଡ଼, ଯେତେ ଆପଣ ପାଖକେ ଯିବେ ମନ୍ଦିର ପାଖକେ ହେତେ ଭିଡ଼ ଭାଡ଼ ଅଛେ। ଆଉ ଝରଣା ପାଖକେ ତ ଗଲେ ଆର୍ ଭିଡ଼ ଭାଡ଼, ସମସ୍ତେ ଗାଧୁଛନ୍। ଏନ୍ତି କିଛି ନାଇଁ ଯେ ଖାଲି ଆପଣ ବୋଲବମ୍ ଆସଲେ ଆସବେ। ଶ୍ରାବଣ ମାସର ସବୁ ସୋମବାର ଇନକେ ଆସିକରି ନିଜେ ନିଜେ ପୂଜା କରି କରି ଯେଇ ହେସି। ତ ବୋଲବମ୍ ବୋଲି ମାନେ କିଛି ନାଇଁ ସେ, ସମସ୍ତେ ଆସିକରି ପୂଜା ପାଠ କରି କରି ପୁରା। ଭିଡିଓକେ ଲାଷ୍ଟ ତକ୍ ଦେଖିଲେ କେନ୍ତା ଲାଗଲା ସବସ୍କ୍ରାଇବ୍ କରିଦେବେ। ନମସ୍କାର।